ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଖାଲି ବାପାର ଦେହ ଟିକେ ଖରାପ ଥିଲା, କାଲ୍ ରାତିକା ତ ବିଲକୁଲ ନି ଶୁଇ, ତ ତାହାମାନେ ଶୁଇଛନ୍ ଏଖେନ୍ ସକାଲ ସକାଲ। ଆଉ ମୋର୍ ବହେନ୍ ବି ଜଗିଥିଲା, ତ ତାହାମାନେ ବି ଶୁଇଛେ, ହେଥିଲାଗି ମୁଇଁ ତାହାକେ ବି ନି ଉଠାବାର୍। ଆଉ ମୁଇଁ ଯିସି ରନ୍ଧା ଘରେ, କାଁ କାଁ କାମ୍ ଅଛି ଟିକେ କରିଦେସି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୁଇଁ ମୁହଁ ମୁହାଁ ପୁଛି ପକାଲି ଆଉ ରନ୍ଧା ଘରକେ ପଲେଇ ଆସ୍ଲିନ। ଆଉ ବାପାର ଦେହ ଟିକେ ଭଲ୍ ନି ଥିଲା କାଲ୍କା, ବହୁତ ଦେହ ଟିକେ ଖରାପ ହେଇଥିଲା, ବାନ୍ତି ବୁନ୍ତା ହଉଥାଏ। ତ ହେଥିର୍ ଲାଗି ଆମେ ଖାଇଲୁ ପିଇଲୁ ଆଉ ସବୁ ମଢ଼େଇ ଦେଇଛୁନ। ଦେଖ। ତ ଧୁଆ ମଜା କରି ଲାଗ୍ବା। ତାପରେ ମୁଇଁ ବାବୁ ପିଠା ଖାଇବି କହିଛେ, ତ ଚାଉଲ୍ ଟିକେ ବତରା ହେଇଛେ, ତ ନିହା ପିସେ, ପିସିବି ଏଖେନ୍। ତ ଠିକ୍ ଅଛେ, ମୁଇଁ ପରେ କଥା ହଉଛେ। ତ ଚାଉଲ୍‌କେ ପିସବି, ତ ହେଥିର୍ ଲାଗି ଆଘେ ଚାଉଲ୍ ବତରେଇଥିଲି, ସେଥିର୍ ପାଏନ୍‌କେ ଟିକେ ଧୁଇ ଲାଗ୍ବା କହ, ଟିକେ ମଇଲା ମଇଲା ଦିଶସି। ଆଉ ଏଇଟା ବିରି ବତରା ହେଇଛେ, ଏଇଟା କଲା ବିରି ଏ କହ। ତ ଧୋବ୍ ବିରି ନିନ, ସରିଯାଇଛେ, ତ କଲା ବିରି ବି ରଖା ହେଇଥିଲା, ତ ହେଟା ବତରେଇ ଦେଇଥିଲି। ତ ଏଇଟା ଚାଉଲ୍‌କେ ଟିକେ ଧୁଇଦେବି ଏଖେନ୍। ତାପରେ ଏଇଟା କଡ଼ କୁଡ଼ିକେ ଖୁଚି ଦେସି କହୁଛେଁ ଗ୍ରାଇଣ୍ଡରର। ତ ଏଖେନ୍ ଚାଉଲ୍ ଚୁଲା ପିସି ଦେସି, କାହିଁକି ବହୁତ ଜଲ୍ଦି, ଯେତ୍କି ଜଲ୍ଦି ଉଠିକି ସବୁ ରେଡ଼ି କରବ ତ ଜଲ୍ଦି ସରସି। ଆଉ ବାପାର ବି ଦେହ ଖରାପ, ତ ତାହାକୁ ବି ଉଠବେ, ତାପରେ ବିଲକୁଲ କାଏଲ୍ ନି ଖାଇ, ତ ଜଲ୍ଦି ଖାଇବେ, ହେଥିର୍ ଲାଗି ଜଲ୍ଦି ଜଲ୍ଦି ଟିକେ କରିଦେସି କହୁଛେଁ। ଅରୁଆ ଚାଉଲ୍‌ଟା ତ ଟିକେ ମିଠା ଲେଖେ ଚାଉଲ୍ ଏ, ତ ଯେତ୍କି ଧୁଇଲେ ବି ଗୁଟେ ଗୁଟେ ସୁରି ରହିଯାଇଥିସନ୍। ବାକି ସଫା ଧୁଇଥିଲି, ଖାଲି ଗୁଟେ ଟିକେ ରହିଯାଇଥିଲା, ତ ହେଟା ଅଲଗାଲି। ତ ଏଇଟା ମୁଇଁ ଚାଉଲ୍‌କେ ଦଉଛେଁ ଗ୍ରାଇଣ୍ଡର ଡବାରେ, ଆଉ ବିରିକେ ଦେଇଦେବି, ତାପରେ ଜଲ୍ଦି ପିସିଦେବି କହ। ସିଆଡ଼େ ଫିର୍ ବହୁତଟେ ଟାଇମ୍ ହେଇଯିସି। ବହୁତଟେ ଥଣ୍ଡା ଲାଗୁଛେ, କହନି ପୁରା, ମୋର୍ ପୁରା ହାତ୍ ହେଇଛେ, ମାନେ ଫିର୍ ଚାଉଲ୍ ହାତ୍ ବୁଡ଼ାଲି, ପୁରା ପାଏନ୍ ପାଏନ୍ ହେଇଯାଇଛେ, ତ ଆହୁରି ପୁରା କେନ୍ତା କଙ୍କରେଇ ଯାଇଥିଲା ମୋର୍ ହାତ୍। ତ ଏଇଟା ଲଗଉଛେ, ନି ଲାଗୁଥିଲା, ଗିନା ବି ପଡ଼ି ଯାଉଥାଏ। ତ କାଏଁ କର୍ମା, ଜଲ୍ଦି ନି ଉଠବ ହେଲେ ଫିର୍ ବହୁତ ଲେଟ୍ ହେଇସି, ବାକି ବହୁତ ଥଣ୍ଡା ଲାଗୁଛେ। ଏଟା ମୁଇଁ ଚାଉଲ୍‌କେ ପିସି ସାରଲି ଆଉ ଟିକେ ବଣ୍ଢେ ବୁଣ୍ଢା ଦେସି କହୁଛେଁ, କାଏଁଯେ କି ଆଘେ ଚାଉଲ୍‌କେ ପିସିଲେ ଲାଇନ୍ ଉନା ଭେଲ୍ ପଲେଇ ଯିବା ହେଲେ ପ୍ରାୟ ହେନ୍ତା କରସି, ଯେନ୍ ଦିନ ନି ପିସିଥିବ ଲାଇନ୍ ହିଁ ପଲେଇ ଯାଇସି। ତ ମୁଇଁ ଆଘେ ଚାଉଲ୍‌କେ ପିସିଲି ଆଉ ତାପରେ ମୁଇଁ ବଣ୍ଢା ବୁଣ୍ଢି କରୁଛେଁ। ଆଉ ଇଟା ବଣ୍ଢଉଛେଁ କହ, ଆଉ ସମସ୍ତେ ଶୁଇଛନ୍ ତ ନିହା ଉଠନ୍, ଇଟା ଜଷ୍ଟ ସକାଲ୍ ହେଇଛେ। ତ ଏତେ ଥଣ୍ଡା ଥି ବି କାଏଁ ଉଠବେ, ହେଥିର୍ ଲାଗି ମୁଇଁ କାହାକେ ନି କହେବାର୍। ଇଆଡ଼େ ବହୁତ ଥଣ୍ଡା ଲାଗୁଛେ, ବାଣୁ ବି ଧରି ନି ହେବାର୍, ଫିର୍ ବି ଝାଡ଼ୁ ମାରୁଛେଁ କହ, ବଣ୍ଢେଇ ଦେସି କହୁଛେଁ। ଆଉ ଆପଣମାନଙ୍କର କେନ୍ତା ଥଣ୍ଡା ଲାଗୁଛେ ଯେ କମେଣ୍ଟରେ ବତାବେ। ଆମର୍ ଆଡ଼େ ତ ବହୁତ ଥଣ୍ଡା, ଆଉ ସବୁଆଡ଼େ ହିଁ ଲାଗୁଥିବା ଥଣ୍ଡା, ସମାନ ହିଁ ଥଣ୍ଡା ଲାଗ୍ବା, ଆଉ ଅଲଗା ଥୋଡ଼ି ନା ଲାଗ୍ବା। ତ ଇଟା ମୁଇଁ ଝାଡ଼ୁ ମାରୁଛେଁ, ତାପରେ ସେଦି ମୋର୍ ବହେନ୍ ଉଠିଗଲାନ, ମୁହଁ ମୁହାଁ ଧୁଉଛେ। ତାପରେ ଆଘେ ମୁଇଁ ଇଟା ନିଆଁକେ ଜାଲି ଦେସି କହେଲା, ସେ ଇଟା ଜୁଏ ଜାଲି ଦଉଛେ କହ। ଏତେ ଥଣ୍ଡା ଥି ଜୁଏ ଜୁଆ ବି ତାପି ହେବା କଲା, ସେ ଜାଲୁଛେ। ପେଟି ଯେ ବଢ଼ିଆ ଜଲସି। ମୋର୍ ବହେନ୍ ସିଆଡ଼େ ଜୁଏ ଜାଲୁଛେ, ଆଉ ଏଇଟା ମୁଇଁ ଜଲ୍ଦି ଯିସି ଗୁରସ୍‌କେ ଆନି ପକାବି, ନିହେଲେ ଫେର୍ ବାବୁ ଉଠିଲେ ଫେର୍ ମୋର୍ ସାଙ୍ଗେ ଦୌଡ଼ିଥିତା। ତ ମୁଇଁ ଯିସି ଗୁରସ୍‌କେ ଜଲ୍ଦି ଜଲ୍ଦି ଆନି ପକାବି। ହେନ୍ତା ତ ସକାଲନୁ ଭରି ଦେଇଥିସନ୍ ଗୁରସ୍, ତ ଆନି ପକଉଛେଁ। ଆଉ ଏଇଟା ଦେଖ, ଗଲି କି ମୁଇଁ ଜଲ୍ଦି ପଲେଇ ଆଇଲି ଗୁରସ୍ ନେଇକରି କହ। ଜଲ୍ଦି ଆନବ ହେଲେ ଫେର୍ ତପେଇ ଦେଲେ ସମସ୍ତେ ପିଇ ପାରବେ କହ, ଆଉ ପଛେ କା ଲେଟ୍ ହେଇଗଲେ ଟିକେ ମନ୍ ନି ଲାଗେ 10 ବଜିଗଲେ। ତ ଏଇଟା ମୁଇଁ ଆନି ପକାଲି। ବାବୁ, ଉଠ, ଉଠ, ହୋମୱାର୍କ ସକାଲେ କରବେ କହିଥିଲି କନି। ଉଠ, ଟାଇମଟା ନିହା ହୁଏ କି କେନ୍ତା? ହଁ, ଧର, ଉଠିଥା। ହଇ, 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 ହଇ। ଖାଇବ? ମତେ ନ କହୁଛୁ, ଯେ ଦେଖୁଛୁ କେନ୍ ଦେଖବା? ତମକେ କହୁଛେ କି କାକେ କହୁଛେ? ଇଟା ବାବୁ ଚଟନି ନି ହେଲେ ପିଠା ନି ଖାଏଁ କହେସି। ତ ଇଟା ମୁଇଁ ଚଟନି ଟିକେ ପିସି ଦଉଛେଁ, ପାତଲ୍, ଲେସୁନ୍ ଆଉ ଧନିଆ ପତର୍ ଆଉ ନୁନ୍ ଟିକେ ଦେଇକିରି ପିସିଦେବି। ତ ନି ପିସିଲେ ଚଲେନି, ଚଟନି ଚଟନି ବଡ଼ା ଖାଏବି କହେସି। ତ ଇଟା ମୁଇଁ ପିସୁଛେଁ, ରେଡି କରୁଛେଁ କହ। ଚଟନି ପିସି ସାରିଦେଲି। ଆଉ ଏଟା ଗ୍ରାଇଣ୍ଡରଟା ଟିକେ ଗଲୁଛେ କହ, ବନେଇକେ ଦେବି ଆଜକା। ବୋଲେ ଏଟା ଯଥା କଥା ପିସିଦେଲି ଆଉ ଗିନାଥି ଅଲଗେଇ ଦେସି, ନିହେଲେ ସବୁ ଗଲିଯିବା। ତ ଚାଲୁନ୍ ଦେଖେନ୍, ବାବୁ ଆଉ ବ୍ରଶ କରୁଥିବେ, ଦେଖଉଛେଁ ଆପଣମାନକେ। କେନ୍ତା ଲିସା, ଥଣ୍ଡା ଲାଗୁଛେ କି? ନା, ତୁମି ନେ ଖରା ନେ ଏତ୍କି ଦୂରକେ ବ୍ରଶ କରିକି ଆଇଛ। ସ୍ୱାତି ବି ଆଇଛେ ନା? କରି ସାରିଲୁ ବାବୁ? ଛିଛିବା ତୋର ଇଏ, ମୁଁ ସେଟା ଖାଇବି। ଇନେ ଠିଆ ହୋଇ ଦିଆ। ଦେଖା, ମୁହଁକେ ଦେଖା। ମୁହଁକେ ଦେଖା କଲ, ସବୁବେଳେ ପୁଚୁ କରୁଥିବୁ। ପିଇ ଦେସି। ଆଜ୍ ବାବୁକେ ତାର୍ ବାପା ବ୍ରଶ କରଉଛନ୍। ମୋର୍ କାମକେ କରିଦଉଛ। ଅଲଗା ନି କରେ। କରାସ। ପ୍ରାୟ କରାସ। ମୁଇଁ କାଁ କହୁଛେଁ ନି କର ବୋଲି? ସ୍ୱେଟର ଘିଚ ଉପରେ ଦେ, ସ୍ୱେଟର। ହଁ, ହଁ। ହେଲା। ଛୋଟ ଚୁଲା ଅଛି କି ନି, ଗୁଟେ ତ ଭଲ୍ ହଉଛେ, ନି ବାଜବା ନା, ବଡ଼ ଚୁଲା ହେତା ବାଜବା। ତୋର ଦେଖ ଆଉ। ଇମା, କେ ପିଇଦେଲା ହେତ୍କି? ଆନ୍ ଦଉଛେଁ। ଟିକେ ମିତା। ହେଲେ ବି ଅଗଲି ଛେ। କାଟୁଛ ତ ଦିଶଲାନି ଦିଦି। ଫୁଲକୋବି ବି ଦେଲେ ଭଲ୍ ଲାଗ୍ସି ଶାଗ୍ ଥି। ହଁ, ଜାନିଛେଁ, ମୁଇଁ ଦେବି। ତୁଇ ପତର୍ ଆନି ଦେ। ଟିକେଟା ବି ଭଲ୍ ଲାଗ୍ସି, ସ୍ୱାଦ୍ ଲାଗ୍ସି ଯେ। ଦେବି କହିଛେ ନା, ବୋଲେ ଯିବି ଆନି। ଟିକେ ବେଲେ ଏଇଟା ନି ହୁଏ। କେତେ ହେବା? ଇ ତୁନ୍ ଆଉ କାଁ ତୁନ୍ ଆନମା? ଆଉ ଗୁଟେ? ଦାଏଲ୍ ଟିକେ, ପାତଲ୍ ଟିକେ, ସରଲା କାମ। କେ ଧର୍। ଧର୍ କଲେ। ଜଲ୍ ଜଲଦି ଚଲ୍, 9 ବଜଲାନି। ନି ପାରୁ। ମୁଇଁ ସ୍କୁଲ ଯାଉଛେ ନା। ମୁଇଁ ସ୍କୁଲ ଯାଉଛେ। पहले इंग्लिश दे दो, बाद में ईवीएस देखेंगे, ठीक है? All student, Happy New Year. Happy New Year. Happy New Year. Same to you. ये बाद में चेक करेंगे, पहले इंग्लिश दे दो। सब लोग इंग्लिश दे दो, इंग्लिश दिखाओ मुझे। मैं दिया था मैम। हाँ, ये कौन क्लास वर्क करके आया है और होमवर्क नहीं किया है? इधर होमवर्क रिपोर्ट। ଏଟା ହେଇଗଲା ନା? କେନ୍ଛି? ଇମା, କେନ୍ତା ଏନ୍ତା ହେଇଗଲା? କାଏଲ୍ ଦେଖିଥିଲି କାଞ୍ଜି। ଇଟା ପରେ ହେଥିର୍ ଲାଗି। ପାଏନ୍ ଲାଗି ନା ବେଶୀ? କୋବଲେଇ ଗୁରା ବି ତ। ହେଗୁରାକ ଟିକେ ଅଛେ। ପୁରା କେନ୍ତା ଶୁଇ ଯାଇଛନ୍। ଜାଡ଼େ ହେଇଗଲେ କାଏଁ ଗୋ? ଜାଡ଼େ ଆଉ ହେବେ କାଁ, ଦେଖୁଛୁ ଜରିଟା କୁହି ଯାଉଛି। ଓହୋ, ହଁ, ଖୁବ୍ ପାଏନ୍ ହେଇଗଲା। ଖୁବ୍ ପାଏନ୍ ହେଇଗଲା। କାଏଁ କର୍ମା? ଏରା ବି ବଢ଼ିଆ ହେଇଛି। ପିଟୁଛେ? ହେଁ? ପଲା, ପଲା ଏଇଦି। ଚିଚା ହେଇଯିଛୁ କାଏଁ ତୁଇ? ମା କାହିଁ ଗଲା, ମା? ମା? କାହିଁ? ଉଜୁ ଘରେ? ହଁ। କେନ୍ଦି ଅଛେ? ମାକେ ଡାକ୍। ଆଉ ଘେ, ଆଉ ଘେ ଡାକ୍। ବେଟି, ବେଟି ଆଇଛେ କ। ଚିଚି ହେଇଯାଇଛେ କ, ଚିଚି। ଡାକ୍। କହିଦେ। ଯା ତ ସ୍ୱାତି କହିଦେ। କାଣା ମାରିଦେଲୁ ନନୀ? ଦହି ଭଲ ଲାଗୁଛି, ଦହି? ହ୍ୟାଲୋ ଫ୍ରେଣ୍ଡସ୍, ଆମେ ଇଟା ଖାଇ ପିଇ ସାରଲୁ ଆଉ 3 ବଜୁଛେ। ଇଟା ନା ଆମର୍ ଇଆଡ଼େ ଖେତ୍ ଆଡ଼େ ଏନେ ଗୁଟେ ଗାଡ଼ି ମଟର ଚଲୁଛେ, ସେ କାଣା କାଣା କୁଡୁଛନ୍। ତ ବାବୁ ଏନେ ଗାଡ଼ି ଆବାଜ ଶୁନଲା ଆଉ ଦେଖି ଯାଉଁ କହେଲା ବେଲେ ଇଟା ତାକେ ଦେଖି ଆନିଛେ। ଟ୍ରକ୍ ଗୁରାଥି ଲୋଡ ହଉଛେ, ସେ କାଏଁ ମେଟାଲ, ନାଇଁ ନାଇଁ, ସେ କାଏଁ ଲେଖି ବାଏଲ୍ ଲେଖି ମାଏଟ୍ ଗୁଡ଼ା ଲେଖି ଏଟା ରୋଡ ଥି ପକାବେ। ତ ଇନେ କୁଡ଼ା ହଉଛେ ଜେସିବି ଗାଡ଼ି ଥି ଆଉ ନଉଛନ୍। ଦେଖ, ଟ୍ରକ୍ ଗୁରା ଯାଉଥିବା ଦେଖି ପାରୁଥିବେ। ତ ଏଇଟା ବାବୁ ଦେଖି ଯାଉଁ କହେଲା। ଆଉ ବଡ଼େଟା ପୋଖରୀ ଲେଖି ଏନେ କାଏଁ ମାଛ୍ ଚାଷ୍ କରବେ କି କାଏଁ, ତ ବଡ଼େଟା କୁଡ଼ା ହଉଛେ ଜାଗା ଥି। ଚନୁ ଆପଣମାନକେ ଦେଖଉଛେଁ ପାଖେ ଯାଇକରି। ଚଲ୍ ଯାଉଁ। ଡମ୍ଫର ଆଇବା ଦୁଇ ଦିନ ବେଲେ ଚିପାବା କାଞ୍ଜି ଆମକେ। ହାଏ। ଚିପାବା ଆମକେ। ଇନେ ମାଛ୍ ଚାଷ୍ କରବେ ବୋ ବାବୁ। ଇନେ କେନ୍ତା କରବୁ ତୁଇ? ପଡ଼ିଯିବୁ। ଏନ୍ତା ଲାଲ୍ ମାଏଟ୍ ଲେଖେ ସେ ରୋଡ ଥି ଦେସନ୍ ଯେ ଆଘେ ପକାସନ୍ ଯେ ହେନ୍ତା ମାଏଟ୍। ତ ହେଥିଲାଗି ଇଠାନର୍ ମାଏଟ୍ ସବୁ ନଉଛନ୍। ଦେଖ, ଏନେ ବହୁତ୍ ଜଙ୍ଗଲ ଲେଖେ ଥିଲା, ସେ ବହୁତ୍ ପତର୍ ପତର୍, ସେ ଛୋଟ୍ ଛୋଟ୍ ଗଛ୍ ଲେଖେ ସବୁକେ ଉପଡ଼େ ସାରି ଦେଲେନ ଆଉ ଏଟା ବାଏଲ୍ ମାଏଟ୍ କେ ନଉଛନ୍ ରୋଡେ ପକାବାର୍ ଲାଗି, ରୋଡ ବନବା ଯେ। ଏଟା ଢୁଡ଼ା ବି ହେଇଯିବା, ପୋଖରୀ ଲେଖେ ହେଇଯିବା। ଏଟା ଯାହାର ଜାଗା ଏ ସେମାନେ ମାଛ୍ ଚାଷ୍ କରବେ, ହେନ୍ତା କହୁଥିଲେ ତ। କହ ବେଲେ ଶୁନିଛେଁ ବେଲେ କହୁଛେଁ ହେନ୍ତା ଆପଣମାନକେ ଆଉ। ଚଲ୍ ତ ବେଟା, ସେଦି ଟିକେ ଦେଖି ଯାଉଁ। ହଇ ବୋ, ଦେଖୁଛୁ ନି? କେନ୍? ଏ ବେଟା ରେ, କେତେ ଦୂର୍ ନୁ କୁଡ଼ା ହେଇଛେ ବୋ ବେଟା। ମାନେ କେନ୍ତା ଜାଗାଟା ଥିଲା ଆଉ କେନ୍ତା ହେଇଗଲା ପୁରା। ପାଏନ୍ ଭରି ଯିବା ତ ମାଛ୍ ଚାଷ୍ କରବେ। ଇ ଡମ୍ଫର ସାଇଡ୍ ନ ଅଛେ। ପୁରା ସମାନ ଜାଗା ଥିଲା। ଯାଉଁ। ଏନ୍ତା କାଏଁ ଡରବୁ? ଚଲ୍, ଯାଉଁ। ଫେର୍ ଡମ୍ଫର ଗୁଟେ ଅଛି। ଆଉ ଦେଖଲୁ? ହେଦି ନି ଆସେ, ନି ଡର, ସେଦି ପଲାବା। ଯାଉଁ, ହେଇଗଲା। ବେଲେ ଏଟା କାଁ ରହିଥିବୁ? ଦେଖବି କହେସୁ ଯେ। ଏଟା ଆମେ ଦେଖିକିରି ପଲେଇ ଆସ୍ଲୁ, ଆଉ ତାପରେ ବାବୁ ହୋମୱାର୍କ ଟିକେ କଲା ତାର୍, ଯେନ୍ ହୋମୱାର୍କ ଦେଇଥିଲେ ତାର୍, ଆଉ କରି ସାରଲା। ଏଇଟା ଖେଲୁଛେ। ସେ ଯେନ୍ କରିକିନା ରଖସନ୍, ହେତି ଉଲ୍ଟି ପୁଲ୍ଟି କରି ଖେଲୁଛେ, ସବୁଆଡ଼େ ବିଛି ଦେଇଛେ ତାର୍ ଖେଲନାକେ। ଆଉ ଇଆଡ଼େ ରାନ୍ଧୁଛନ୍ ତାର୍ ବାପା, ତରକାରୀ ଟିକେ ରାନ୍ଧୁଛନ୍ କହ, ରୁଟି କରାହେବା ତ, ବେଲେ ହେଥିର୍ ଲାଗି ତୁମେ ରାନ୍ଧ କହେଲି। ବାବୁକେ ହେଟା ମୁଇଁ ପଢ଼ଉଥିଲି ନା, ବେଲେ ତାମାନେ ରାନ୍ଧୁଛନ୍ ହେଟା। ତ ବାବୁ ଇନେ ପଢ଼ି ସାରଲା, ହେଟା ଖେଲୁଛେ। ତ ହ୍ୟାଲୋ ଫ୍ରେଣ୍ଡସ୍, ଇଟା ରାତିର ଟାଇମ୍ ହଉଛେ 9। ତ ଖାନା ପିନା ସରିଗଲାନ। ଏଇଟା ବାବୁ ଦେଖ ହଜମ କରୁଛେ, ଆଉ କାଁ କହେବି, ମନକେ ମନ ଖଟ ଉପରକେ ଚଢ଼ିଗଲା, ଏଇଟା ଡ୍ୟାନ୍ସ କରୁଛେ, କହେଲେ ବି ନି ବୁଝଲା, ଏଇଟା ନାଚୁଛେ ଯେ ନାଚୁଛେ। ତ ସକାଲନୁ ପୁରା ରାତ ଯାକର ଭିଡିଓଟା କଣ୍ଟିନ୍ୟୁ ଥିଲା। ତ ଭିଡିଓକେ ପୁରା ଦେଖିବେ, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଗୁଟେ କରବାର୍ ଲାଗି ନି ଭୁଲବେ, ଆଉ ଯେନ୍ ଯେନ୍ ମାନେ ନୂଆ ଅତ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ହେତ୍କି ରିକ୍ୱେଷ୍ଟ। ଆଉ ଏଖେନ୍ ମୁଇଁ ଏଖେନ୍ ବ୍ଲଗ୍କେ ରଖୁଛେଁ, ଏଣ୍ଡ କରୁଛେଁ। Good night, Tata, bye bye.